ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଆଜି ହେଇଗଲାନ ସୋମବାର, ତାରିଖ ହେଇଗଲାନ 12 ତାରିଖ। ଆରୁ ଏଇଟା ତ ବର୍ଷା ମାସ କି ଖରା ମାସ କି ଶୀତ ମାସ ଯେ କାଣା ଜଣା ନି ପଡ଼ବାର୍। ରାତିରେ ପୁରା ବହୁତ ବର୍ଷା, ଆବାଜ ଫାବାଜ ମାନେ କେତେ ନି କେତେ ହୁଏ। ଦେଖେଇ ଦଉଛେଁ, ବାହାରକେ ଆସଲେ ଥଣ୍ଡା ବି ଲାଗୁଛି, ଲାଇନ୍ ମାନେ ବି ନି ଥାଇ, ଏଛେନ୍ ଯେ ଆସିଛେ। ଆରୁ ପୁରା କୁହୁଡ଼ି ଏନ୍ତାଟି, ବେଶୀ ବର୍ଷା ସ୍ପିଡରେ ନି ହେଇ ବାକି ଯେ ମେଘ ବାଦଲ। ରେ ଭୁଜା ମୁଗଫୁଲି ଖାଏମା ବଏଲି ଆର୍ ଭାଜି ଦେଇଛେଁ ଏଇଟା ଗୁଡ଼ାଦୁ ଖାଏମା। ଇହାଛିନ୍ ଆଜ୍ଞା ନିନି ବ୍ରଶ କରୁଛନ୍, ଭାବି ଖାଉଛନ୍ ଭୁଜା ମୁଗଫୁଲି। ଯଉନ ରନ୍ଧା ବଢ଼ା କର୍ମା। ହେଟା ହେଇଗଲାନ 8 ବାଜିଗଲାନ, ଯଉନ ରନ୍ଧା ବଢ଼ା କରିଦେମା। ସିଆଡ଼େ ଭାତ ପାନ୍ ବସା ହେଇଛେ, ଇଆଡ଼େ ଦାଇଲ ଟିକେ, ଆର୍ କାଣା କରିଦେମି? ଦାଇଲ ଆର୍ ମିଲ୍ ମେକର୍ ଭାଜି ଦେବୁ ବୋଲଛି, ଭାଜି ଦେସି। ମୁଗ୍ ଦାଇଲ ଟିକେ ରାନ୍ଧିଦେମି କି ମୁସୁରୀ ଦାଇଲ ଟିକେ ଯାଉ। ଆରୁ ଆମେ ଫିର୍ ରାନ୍ଧମା ପଛେ। ଖଟା କରିଦେବୁ ଯେ କି ଏଟା ବୋଲଛେ ଦାଇଲ ଖଟା କରିଦେ ମତେ, ଦାଇଲ ଖଟା କରିଦେ ବୋଲଛେ। ବନ୍ଧାକୋବି ସନ୍ତୁଲା କରିଦେମି କେଁ ବୋଲଛେ, କେତେ କାଣା ନି କହନ। ଆରୁ ଯଉ ଗାଧବାର୍ ଲାଗି ତ ଇଚ୍ଛା ହେଲା, ଆବାର ଥଣ୍ଡା ପୁରା। କାଲି ଧାନ ସିଝାଲୁ ହେଟା। ଆରୁ ହେନ୍ତା ପାଗ୍ କରିଦେଲା, କେନ୍ତା ହେବା ଯିବା, କିଏ ଜାନେ ମରିଯିବାରଟା। ସୋରଷ ଗୁଡ଼ା ତ ଫିର୍ ବି ରହିଗଲା ଉପରେ। ଆଜି ଖରା କଲେ ତ ଉପର ଶୁଖିଗଲେ ଫିର୍ ଧାନ ଶୁଖେଇଦେଲେ କିଛି ନି ହୁଏନ। କାଲକେ ଫିର୍ ଅଛେ ଆମର ଇନର୍ ଆମ ଓଡ଼ିଶା ନବୀନ ଓଡ଼ିଶା ପ୍ରୋଗ୍ରାମ, କେନ୍ତା କରବେ ଯେ କିଏ ଜାନେ। ଫିର୍ ନେନି ଲାଗି ଲଗେଇଦେନି ନ ଦାଏଲ। ଶାଢ଼ୀ ବାଲାଟେ ହେଇଥିଲା, ଦେଖିକି ବୋଲି ଭିଡ଼ିଓ ଟିକେ ନି କଲି ରେ ବୋଇଲି ଆର୍ ପସ୍ତେଇ ହଉଛେ। ଆଉ ଗୁଟେ ଗୁଟେ ଜିନିଷ୍ ଏଛେନ୍ ଆମେ ୟୁଟ୍ୟୁବରେ ଜଏନ୍ ହେଲୁନ ଯେ ଗୁଟେ ଦିନ ବି ମିସ୍ କରବାକେ ଇଚ୍ଛା ନି ଲାଗବାର୍, ସେ ଭଲ୍ ଜିନିଷ୍ ହଉ କି ଖରାପ୍ ଜିନିଷ୍ ହଉ। ଆରୁ ହେନ୍ତା ଭଲ୍ ନି ଲାଗବାର୍ ନ। ଆରୁ ଯେନ୍ତା ଭିଡ଼ିଓ ହେଲେ ବି କରିଦଉଁ, ଅପଲୋଡ଼ କରିଦଉଁ ବୋଲବାକେ ପଡୁଛେ। ଆର୍ କିଛି ନି ହେଲେ ବି କେତେ ଜଣ ତ ହେଲେ ସପୋର୍ଟ କରୁଛନ୍, ସମସ୍ତେ ସପୋର୍ଟ ନି କଲେ ବି ବହୁତ ସବସ୍କ୍ରାଇବର ଯେତେ ଅଛନ୍ ସମସ୍ତେ ସପୋର୍ଟ କଲେ ତ ଚ୍ୟାନେଲର ଗ୍ରୋଟା ଆର୍ ଟିକେ ଆଗକେ ହେତାନ। କାଣା କର୍ମା, ସମସ୍ତଙ୍କର ଇଚ୍ଛା ବି ସବକୁ ଆର୍ ସବୁ ଜିନିଷ୍ ଭଲ୍ ଲାଗୁଛେ କି? ଆମେ ଆର୍ କେନେ ହେଲେ ନୂଆ ନୂଆ ଜିନିଷ୍ କାଣା ଦେଖେଇ ପାରୁଛୁଁ, ହେଟା ନ ଘରେ ଯାହା କରୁଛୁଁ ରନ୍ଧା ବଢ଼ା। ଆରୁ ଆମର୍ ମିଡ଼ିଲ୍ କ୍ଲାସ୍ ଫ୍ୟାମିଲି ମାନେ ତ ହେଟା ଦାଇଲ୍ ଟିକେ, ଭଜା ଟିକେ, ତରକାରୀ ଟିକେ, କାଣା ଟିକେ ହେଇଗଲେ ବହୁତ ହେ। ଆରୁ ଖାଏମା ବେଲେ ତ ହେନ୍ତା ବି 10ଟା ତ ରାନ୍ଧି ଖାଏମା ବେଲେ ବି ଖାଇ ହେଇଯିବା ଯେ। କାଣା କହେମି ଆରୁ, ନି କହେନ ଅଧିକା ଲମ୍ବା ଚଉଡ଼ା କଥା। ଆଉ ଏଇଟା ଖଟା ବି ହେଇଗଲାନ ରେଡ଼ି। ସେ ନିଜେ ଫିର୍ ହେଟା ବାହାରି କରି ଟିଫିନ୍ ଡବା ମାନେ ଡୁଙ୍ଗା ଡୁଙ୍ଗି କରୁଛେ। ପଛ୍ ସାଇଡ୍‌ରେ କ୍ୟାମେରାର କାଣା ଟିକେ ଲାଗିଛେ, କାଁ ହେଲେ କ୍ଲିୟର ନି ଦିଶବାର୍, ଝାପ୍ସା ଦିଶଛେ। ଆଉ ଗୋଟେ ବସି ଦ। ଆଉ ଟିକେ ଝାପ୍ସା ଦିଶୁଛେ, କାଣା କାଣା ମାନେ ତ ଲାଗୁଥିସି ନ। କାମ୍ କବାର୍ କରୁଥିବ, ହାତେ ଫୋନ୍‌କେ ଧରି ଦଉଥିବ ବଏଲେ। ପାଏନ୍ ଟିକେ ଜଷ୍ଟ ଦେଇଦେମା। ଖଟା ବି ହେଇଗଲା ରେଡ଼ି। ଖଟା ବି ହେଇଗଲା ରେଡ଼ି। ଆଉ ଭୁଜା ମୁଗଫୁଲି ଖାଇମି ବୋଲି ମୁଗଫୁଲି ଯୁଡ଼େ ଭାଜନି ଗରମ ଗରମ, ଖାଇ ନି ପାରବାର୍ ତେଲ୍, କାମ୍ ତ ଚାଲିଛେ, କାଣା କହେ। ଏଟା ନେନି ଭାତ ଖାଇ କରି ବାହାରିଲାନ, ଆର୍ ମୁଇଁ ଖାଉଛେଁ ଏଟା ଭୁଜା ମୁଗଫୁଲି। ଆରୁ ଯେଟା କୁଡ଼ୁମୁଡ଼ୁ ଗୁଟେ ଦେଲା। ଆମେ ଭାତ ଖାଇଲାନ, ଭାତ ଦାଏଲ୍ ଖଟା ଗୁଟେ ନ ଖାଇଲା ପରେ ତାହାକେ ଭଲ୍ ଲାଗ୍ସି। ସେ ନିଜେ ବୁଟ୍ ପିନ୍ଧୁଛେ। ଭୁଜା ମୁଗଫୁଲି ଖାଏସିଁ କି ରେଞ୍ଜ ଯାଏସିଁ ବୋଲଛେଁ ଫିର୍। କୋବି ଟିକେ ସନ୍ତୁଲିମା, କର୍ଲା ଭାଜ୍ମା ବୋଲଛେଁ ତ। ଆମର୍ ଜଗନ୍ନାଥ ମହାପ୍ରଭୁ ପାଏନ୍ ଥି ବି ନି ହୁଲିବାର୍, କେନ୍ତା ବଢ଼ିଆ ହେଇଛନ୍ ପୁରା। ଏମାନେ କାଥି ନେ କାଟବାର୍ ଥିଲା। ତୋର୍ ବାପାର୍ ଚପଲ ପିନ୍ଧୁଛେଁ ମୁଇଁ। ମାନେ ପରି ରେ ବା ଭିଜି ଗଲା, କାଣା କର୍ମା ହେଲେ ରାତି ବର୍ଷା ଥି। ବନ୍ଧାକୋବି ସନ୍ତୁଲା। ଏଟା କର୍ଲା ଭଜା। ବ୍ୟାଙ୍କକେ ଟିକେ ଆର୍ ଫିର୍ ବ୍ଲକ୍‌କେ ଆସ୍ବାର୍ ଲାଗି କହିଲେନ, କେନ୍ତା କର୍ମି ଯେ, ଯାଇ ହେବା କି ନି ଯିବା, କିଏ ଜାନେ ମରି ଯିବାର୍ଟା। ମହିମୁଡ଼ା ବ୍ୟାଙ୍କ ଆଜି କେତେ ଭିଡ଼। ଏଟା ଫିରୁଛୁ ବ୍ୟାଙ୍କ ନୁ, ଫିର୍ ଯିମୁ ବ୍ଲକକେ। କାମ ବୋଲି କାମ ହେଇଯିବା, କାମ ନି ହେଲା, ବେକାରେ ବେକାରେ ଗଲୁ ଆର୍ ଆଉଛୁ ଖାଲି। ବ୍ୟାଙ୍କ ନୁ NEFT ଟେ କରବାର ଥିଲା, ସେଟା ବି ହେଇ ନି ପାରଲା କି କିଛି ନି। ଫିର୍ ଖାଇଦେମା ମୁଠେ, 2 ବାଜି ଗଲାନ। ଏଟା ଭାତ ଖାନା ପିନା ଚାଲିଛେ ହରଭରେ। କଲରା ଭଜା ଫିର୍ ଏବେ। ଏଟା କୋବି ଦାଏଲ୍ ଖଟା କଲରା। ଏଟା ଫିର୍ ଆସିଥିନୁ ବ୍ଲକକେ ଟିକେ, ଆର୍ ଫିର୍ ଯାଉଛୁଁ। ଏଟା ଫିର୍ ମୁଇଁ ଆମର୍ ଦିଦି ଘରକୁ ଟିକେ ଆସିଛେଁ, ଆର୍ ତାକର୍ ବାଟ୍ ଟିକେ ଦେଖେଇ ଦଉଛେଁ। ପହିଲା ଗାଡ଼ି କେଁ ଯେ ବହୁତ ଲମ୍ବା, ବହୁତ ବେଲ୍ ଲାଗ୍ବା। ଟ୍ରେନ୍ ଯାଉଛେ ହେଟା, ଅଟକିଛୁଁ ଆମେ। ଜୋର୍ ଜୋର୍ ସିସ୍ତା ଚାଲ୍ ଦେ। ବାଗୋ ମା, କେତେ ଭିଡ଼, ଇଆଡ଼ୁ ହିଆଡ଼େ, ହିଆଡ଼ୁ ହିଆଡ଼େ। ଆଁ? ମନ୍ଦିର। ଇଆଡ଼େ ପୁରା ଖାଲି ଏନ୍ତା ଲାଗୁଛେ ଟିକେ। ଆମେ ଇଟା ଦିଦି ଘରକେ ଗଲୁ, ସେନେ ଟିକେ ବସଲୁ ଆର୍ ପଲେଇ ଆସଲୁ ନ ଫିର୍ ଇଟା ଟାଉନ୍ ଆଡ଼େ। ହେଟା ତ ବାଟେ ଟ୍ରେନ୍ ଫାଟକ୍ ପଡ଼ିଥିଲା ଯେନ୍ ବୋଲସନ୍। ଆରୁ ନିନି ଲାଗି କାଣା ଟିକେ ନେମା ବୋଲଛୁଁ, ବେଲେ କାଣା ନେମା ବୋଇଲୁ, ହେଟା ଆଜ୍ଞା ସାଙ୍ଗେ କଥା ହେଲୁ ଆଉ ସେ ତ ମିଠା ମକା ବୋଲସି, ତାହାକେ ମିଠା ମକା ଏଖା ନେଇଦେମା ବୋଇଲୁ। ଇଟା ପଲେଇ ଆଇନି ନ ମୁଇଁ ମିଠା ମକା ବାଲା ନିକେ। ଆଉ କେଜିକେ 40 ଟଙ୍କା ମିଠା ମକା ତିନିଟା ନ ହେସି। ଦେଖୁନ୍, ସବୁ ଆଡ଼ର୍ ଭିଡ଼ିଓ ଟିକେ ମୁଇଁ କରିଦଉଛେଁ। ବେଲ୍ ବୁଡ଼ି ଆସିଥିଲା ନ, ଅନ୍ଧାର ଅନ୍ଧାର ବେଲେ ମସ୍ତ ଲାଗୁଥିଲା। ଲାଇଟ୍ ଫାଇଟ୍ ସବୁ ଆଡ଼େ ଜଲି ବସିଥିଲା ନ ବେଲେ ଭିଡ଼ିଓ କରବାର୍ ଲାଗି। ଘରକେ ଫିରୁ ଫିରୁ ପୁରା ଅନ୍ଧାର। ଥଣ୍ଡା ଲାଗୁଛେ ହୋ, ବେଶୀ ନାଇଁ ହେନ୍ତା। ବଲାଙ୍ଗୀର ଯିବ ଆର୍ ମହିମୁଣ୍ଡାରୁ ସାମାନ ଘିନବ। ଗ୍ୟାସ୍ ଆନଲେ କେଁ? ପହଞ୍ଚି ଗଲୁ ଆମେ ଇଟା ଘରକେ। ଫିର୍ ଏଛେନ୍ ନି ଖାଇ ପିଇ କରି ତ ଲେଖା ପଢ଼ା କରବାର୍ ଅଛେ। ନିନିକେ ତିନିଟା ଦେଇଛୁଁ, ଇଟା ଫାଡ଼ି କରି ଦଉଛେ ମତେ ଗୁଟେ। ଆରୁ ଦେଇଛନ୍ ଲେଖବାର୍ ଲାଗି। ଆର୍ ସାରା ଲେଖଲେ ବି ସରବା କି ନି ଯେ କିଏ ଜାନେବା। ଖଟା ଛାନି କରି ଭାତ୍ ନି ଗଲେ ଖାଉନ ବସୁ। ଆମେ ଶାଢ଼ୀ ନି ପାଲଟି ପାରି, ପାଲଟିମି। ଏଟା ଭୁଜା ଖାଇମା ବଏଲା, ବନେଇଦେନୁ। ଆର୍ ସେ ଲାଗି ପଡ଼ିଛେ ଲେଖା ପଢ଼ାରେ। ଆମେ ବି ଲାଗି ପଡ଼ବାର୍ ଅଛେ ଲେଖା ପଢ଼ାରେ। କାମ୍ ସରେଇ ଦେସି ଆର୍ ବସମି ଯେତେବେଲେ ହଉ। ଖାଇମା ବଏଲା, ଫିର୍ ସେ ଲେଖା ପଢ଼ା କରୁଛେ। ଭୁଜା କେନ୍ତା କରବୁ? ଖାଇଲେ ଏଛେନ୍ ଆର୍ ଭାତ୍ ଖାଇମି କିରେ? ନି ଖାଏନ ଭାତ୍ ଆର୍ କାଁ କରବୁ ପାଗଲା? ନି ଖାଇବୁ ଭାତ୍ ବଏଲେ? ନି ଖାଇବୁ ତ? ଚାଟି ଶାଗ୍ ତୋର ଫେଭରେଟ୍ ଗାଏ, ଖାଇଦେବୁ ଟିକେ। ଆଉ ଟାଇମ୍ ହେଇଗଲାନ ଏଟା 10:30। ବାଃ, ଲେଖା ଲୁଖି ଟିକେ ଅଛେ, ତେଲ୍ ଆର୍ ଟିକେ, ଆର୍ ଫିର୍ ଯାଉଁ କରିକିନା ଫିର୍ ମାଜି ମୁଜା ଦଉଁ। ଫିର୍ ହେବା ବେଲେ ଲେଖମା, ନି ହେଲେ ଥିବା, କାଲ୍କେ ତକ୍ ଦିଅ ବୋଲଛନ୍। ମରିଯିବା ଏଟା। ହାଇ ଫିର୍ ଆସୁଛେ, କାଣା କର୍ମା, ଝୁମରା ଫିର୍ ଲାଗୁଛେ। ଇଟା ଦେଖୁନ୍, SHG ର ଡାଟାଟି ଇଟା ଫିଲ୍ଅପ୍ କରବାକେ ପଡୁଛେ, ମୋର୍ SHG ରଟା। ଆଉ ଭୁବନେଶ୍ୱର ଯିବେ ଇ ଡାଟାଟା ଧରିକରି ବଏଲାକେ ଆଜି ରାତି ଇଟା ନି ଶୁଇକରି ଲେଖବାକେ ପଡୁଛେ। କାଣା କର୍ମା ହେଲେ, ସିସାରେ ଲେଖୁଛୁଁ, ଯେନ୍ଟା ଭୁଲ୍ ଭାଲ୍ ହେଲେ ମିଟେଇ ହେବା ବୋଲି। ଟାଇମ୍ ହେଇଗଲାନ ପୁରା ବହୁତ, ଝୁମରା ବିଲାନ। ଠିକ୍ ଅଛେ ରେ ବା, ଆଜିର୍ ଭିଡ଼ିଓ ବ୍ଲଗ୍ ଏତ୍କି ନ। ଆର୍ ଗୁଟେ ଅଧେ ଫର୍ମାଟ୍ ଜାନ୍ମି କେଁ ଫିଲ୍ଅପ୍ କରିଦେସି, ନାଇଁ ହେଲେ ଫିର୍ କାଲ୍କେ ବ୍ଲକ୍କେ ଟିକେ ଯିମା ପଛେ। ଆର୍ କାଣା କର୍ମା? ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ, ଗୁଡ୍ ନାଇଟ୍, ଜୁହାର୍, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା।